ଜୟ ମା ସମଲେଇ। ଆଜିର୍ ଗୁଟେ ନୂଆ ବ୍ଲଗ୍‌କେ ଆପଣମାନକେ ସ୍ୱାଗତ କରୁଛେଁ। ଇଟା ସକାଲୁ ଆମେ ଖାନା ପିନା କରି କରି ଇଟା ଖେଲୁଛେ ବାବୁ ବାହାରେ ଆସିକିରି। ବାହାରର୍ ପାନି ପବନଟା ତ ବହୁତ ବଢ଼ିଆ ଏ। ଛୁଆମାନକେ ଟିକେ ଟିକେ ବାହାରକେ ବାହାର କରବାର୍ କଥା, ପାନି ପବନ ବାଜିଲେ ଭଲ୍ ଏ। ଇଟା ଦେଖୁନ୍, ଆମର୍ ଗୁଟେ ପାର୍ସଲଟେ ରିସିଭ୍ ହେଇଛେ। କାଏଁ ପାର୍ସଲ ବୋଲି ଭାବୁଛନ୍ କେଁ? ଦେଖୁନ୍, ଯୋଡ଼େ ମାଇକ୍ରୋଫୋନ୍ ଆଉ ଗୁଟେ ସେଲ୍ଫି ଷ୍ଟିକ୍‌ଟେ ଆଏ ଗୋ, ବହୁତ ବଢ଼ିଆ ଅଛି ଏ। ଦେଖିବେ ବେଲେ ଖୁସ୍ ଲାଗି ଯାଉଛି। ସେଲ୍ଫି ଷ୍ଟିକ୍‌ଟା ତ ଦେଖିକିରି ଏନ୍ତା ଲାଗି ଯାଉଛି, ବାହାରକେ ଯାଇକିରି ଦୁଇ ଚାରିଟା ଫଟୋ ଏଛିନି ନ ଉଠେଇ ଆଇତି ଲେଖେ ଲାଗ୍ସି। ସେଟାକେ ମାନେ ଛୋଟ୍ ବଡ଼ ହିସାବରେ ଆମେ ଷ୍ଟାଣ୍ଡ ଆକାରରେ ବି ୟୁଜ୍ କରିପାରମା। ତାକେ ଦେଖିକିରି ତ ମତେ ଆଉ ବଢ଼ିଆ ଲାଗ୍ସି, ବହୁତ ଖୁସି ଲାଗ୍ସି। ଏନ୍ତା ପ୍ରଡକ୍ଟ ମାନେ କମ୍ ରେଟ୍‌ରେ ଅନଲାଇନ୍ କେତେ କାଣା ମିଲିଗଲାନ। ଆଗ କାଲ ଲୋକ୍ ଦୁକାନକେ ଯାଉଥିଲେ, ଏଥର ଘରେ ବସିକରି ଆମେ ପରେ ସବୁ ଜିନିଷ୍ ପାଇ ଯାଉଛୁଁ ଅନଲାଇନ୍ ଲାଗି, ସପିଂ ଲାଗି ବୋଲିକରି। ଇଟା ଦେଖୁନ୍, ସେଥିରେ ଗୁଟେ ଯୋଡ଼େ ମାଇକ୍ରୋଫୋନ୍ ଦେଇଛେ, ଆଉ ସେଥିରେ ଟର୍ଚ୍ଚଟେ ବି ଦେଇଛେ। ଏ ମା, ଟର୍ଚ୍ଚଟା ତ ଲାଇନ୍ ପଲାଲେ ବି ଆମର୍ କାମ୍ ଆସ୍ବା। ଗୁଟେ ସେଲ୍ଫି ଷ୍ଟିକ୍‌ଟା ଆମର୍ ଦୁଇଟା କାମରେ ଆସ୍ବା, ଟର୍ଚ୍ଚର ବି କାମରେ ପଲେଇ ଆସ୍ବା, ସେଲ୍ଫି ନେବାର୍ ବି କାମରେ ପଲେଇ ଆସ୍ବା। ଦେଖିକିରି ତ ଆଉ ଖୁସି ଲାଗି ଯାଏସି। ଇଟା ସନ୍ଧ୍ୟା ବେଲ୍ ହେଇଯାଏସି, ବାବୁକେ ପଚରାସି, "କାଣା ଖାଏବୁ?" ସେ ମ୍ୟାଗି ଟିକେ ଖାଏମି କହେସି। ତାକେ ମ୍ୟାଗି ଖୁଏଇ ପିଏଇ କରି ଇଟା ମୁଇଁ ଟିକେ ପଢ଼େଇ ବସାସି। ପଢ଼ସି କେଡ଼େ ସୁନ୍ଦର, ଅଧା ଘଣ୍ଟା କେତେ ପଢ଼ସି, ତାପରେ ତାର୍ ଖେଚଡ଼ଟା ଷ୍ଟାର୍ଟ ହେସି। ଖେଚଡ଼ ଲାଗବାର୍ ଭିତରେ ଆମେ ତା ବହେନ୍‌କେ ଟିକେ ଭିଡ଼ିଓ କଲିଂ କରିଦେସୁଁ। ଭିଡ଼ିଓ କଲିଂରେ ତା ଦୁଇ ଭାଇ ବହେନ୍ କଥାବାର୍ତ୍ତା ଟିକେ ଲାଗସନ୍। ମୁଇଁ ତାପରେ ପଲାସି ରନ୍ଧା ଘରକେ, ଆଉ ଇଟା କୋବି ଚିଲି ଟିକେ ବନେଇ ପକାସି, ଆଉ ବାବୁର୍ ଲାଗି ରାତିର ଡିନରଟା ରେଡ଼ି କରିଦେସି। ଆଉ ଆମର୍ ଭିଡ଼ିଓ ଯଦି ଆପଣଙ୍କୁ ଭଲ୍ ଲାଗଲା, ଲାଇକ୍, ସେୟାର, ସବସ୍କ୍ରାଇବ୍ କରବା ନାଇଁ ଭୁଲବେ। ରହିଲି।